ଯଦି ଆପଣଙ୍କର ମୋବାଇଲର ବି ଇଣ୍ଟରନେଟ ବହୁତ ସ୍ଲୋ ଚାଲୁଛେ, ଯେତେବେଲେ ବି ଆପଣ ୟୁଟ୍ୟୁବ ଟିକେ ଦେଖୁଛନ୍, ୟୁଟ୍ୟୁବ ବି ଭଲସେ ନି ଚଲବାର୍, ସବୁବେଲେ ଲଟକି ଲଟକି ଚଲୁଛେ। ଇହାଦେ ଇଣ୍ଟରନେଟ ପ୍ରୋବ୍ଲେମ ବହୁତଟେ ମୋବାଇଲ ମାନକେ ଦେଖବାର୍ ମିଲୁଛେ। ଆପଣ ଯେତେବେଲେ ବି କାହାର ନ କଲରେ କଥା ହଉଛନ୍ ତ ଆବାଜ ସିଆଡ଼େ ଭଲସେ ନି ଯିବାର୍ କି ସିଆଡ଼ର ଭଏସ ଆପଣ ନିକେ ନି ଆସବାର୍। କାଏଁ ଯେ କି ଇଟା ନେଟୱାର୍କ ପ୍ରୋବ୍ଲେମର ଇସ୍ୟୁ ହଉଛେ। ଆପଣଙ୍କର ମୋବାଇଲର ଇଣ୍ଟରନେଟ ପ୍ରୋବ୍ଲେମ ବି ସବୁବେଲେ ରହୁଛେ ବେଲେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆପଣଙ୍କର ପ୍ରୋବ୍ଲେମ ବି ଫିକ୍ସ ହେଇଯିବା। ଆଜି ମୁଇଁ ଆପଣକେ ବତାମି ମୋବାଇଲର ନୂଆ ଇଣ୍ଟରନେଟ APN ସେଟିଂଟେ। ଇ ସେଟିଂକେ ଯଦି ଆପଣ ଭଲସେ ଷ୍ଟେପ ବାଇ ଷ୍ଟେପ ଯଦି ଦେଖିକରି ଆପଣଙ୍କର ମୋବାଇଲରେ ଆପ୍ଲାଏ କରୁଛନ୍ ବେଲେ ଆପଣଙ୍କର ମୋବାଇଲର ପ୍ରୋବ୍ଲେମ ବି ଫିକ୍ସ ହେଇଯିବା। ଚାଲୁନ୍ ଦେଖମା ଆପଣ କେନ୍ତା କରି କରିପାରବେ ଯେ। ପହଲା ଆପଣଙ୍କର ମୋବାଇଲର ସେଟିଂକେ ଓପନ କରବେ, ତାପରେ ଇନ ମୋବାଇଲ ଇଣ୍ଟରନେଟକେ କ୍ଲିକ କରବେ। ତାପରେ ଆପଣ ଯେନ୍ ବି ସିମ୍ ୟୁଜ କରୁଛନ୍, ଏୟାରଟେଲ ହଉ କି ଜିଓ ହଉ କି BSNL ହଉ, ଯେନ୍ ସିମ୍‌ରେ ଆପଣ ଇଣ୍ଟରନେଟ ସ୍ପିଡକେ ବଢ଼ାବାର୍ ଲାଗି ଚାହୁଁଛନ୍, ସେ ସିମ୍‌କେ ଇନ କ୍ଲିକ କରବେ। ତାପରେ ଆପଣକେ ତଲେ ଦେଖବାର୍ ଲାଗି ମିଲବା ଇଣ୍ଟରନେଟର APN ସେଟିଂଟେ, ଇନକେ କ୍ଲିକ କରବେ। ତାପରେ ଇନ ଆପଣଙ୍କର ମୋବାଇଲରେ ପହଲାରୁ APN ସେଟିଂଟେ ଦିଆ ହେଇଥିସି। ଆପଣ କାଣା କରବେ କି ନ୍ୟୁ APNକେ କ୍ଲିକ କରବେ। ତାପରେ ଇନ ଯେତେ ବି ଅଛେ, ଇନ ଆପଣକେ ଷ୍ଟେପ ବାଇ ଷ୍ଟେପ ଭଲସେ ଦେଖିକରି କରବାର ଅଛେ। ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଭଲସେ ବାକି ଷ୍ଟେପ ବାଇ ଷ୍ଟେପ ଆପଣଙ୍କର ମୋବାଇଲରେ ଆପ୍ଲାଏ କରବେ। ପହଲା ନେମକେ କ୍ଲିକ କରବେ। ଆପଣ ଯଦି ଜିଓ ସିମ୍ ୟୁଜ କରୁଛନ୍ ବେଲେ ଷ୍ଟାର୍ଟିଂରେ ଆପଣ ଜିଓ 5G hyper net ଲେଖବେ। ଆପଣ ଯଦି ଏୟାରଟେଲ ସିମ୍ ୟୁଜ କରୁଛନ୍ ବେଲେ ଏୟାରଟେଲ 5G hyper ନେଟକେ ଇନ ଲେଖିଦେବେ ଆଉ ଓକେକେ କ୍ଲିକ କରବେ। ତାପରେ ଆପଣ ସେକେଣ୍ଡ ଅପସନରେ APN ଦେଖବାର୍ ଲାଗି ମିଲବା, APNକେ କ୍ଲିକ କରବେ। ଇନ ଆପଣକେ ସବୁ ସ୍ମଲ ହରଫରେ ଲେଖବାର୍ ଲାଗି ପଡ଼ବା। ଇନ ଯଦି ଆପଣ ଜିଓ ସିମ୍ ୟୁଜ କରୁଛନ୍ ବେଲେ jiohyper.net ଲେଖବେ। ମୁଇଁ ଏୟାରଟେଲ ୟୁଜ କରୁଛେଁ, ହେଥିଲାଗି airtelhyper.netକେ ଲେଖିଦେନି। ତାପରେ ଓକେକେ କ୍ଲିକ କରବେ। ତାପରେ ୟୁଜର ନେମ ଥିବା, ୟୁଜର ନେମକେ କ୍ଲିକ କରବେ। ଇନ ବି airtelhyper.net ଲେଖିଦେବେ। ଆପଣ ଯଦି ଜିଓ ୟୁଜ କରୁଛନ୍ ବେଲେ jiohyper.net ଲେଖିଦେବେ। ତାପରେ ଓକେକେ କ୍ଲିକ କରବେ। ତାପରେ ଇନ ଆପଣକେ ସର୍ଭର ଦେଖବାର୍ ଲାଗି ମିଲବା, ସର୍ଭରକେ କ୍ଲିକ କରବେ। ଇନ ଆପଣ ଲେଖବେ www.google.com। ତାପରେ ଓକେକେ କ୍ଲିକ କରିଦେବେ। ତାପରେ ତଲକେ ଟିକେ ସ୍କ୍ରଲ କଲା ପରେ APN ପ୍ରୋଟୋକଲକେ କ୍ଲିକ କରବେ। ଆଉ ଇନ IP4 ଆଉ IP6କେ ସିଲେକ୍ଟ କରିଦେବେ। ତାପରେ ତାର ତଲେ ଥିବା ଏୟାରଟେଲ ରୋମିଂ ପ୍ରୋଟୋକଲକେ ଇନକେ କ୍ଲିକ, ଇନ ବି IP4 ଆଉ IP6କେ କ୍ଲିକ କରବେ। ତାପରେ ଇନ ଆପଣକେ ଦେଖବାର୍ ଲାଗି ମିଲବା ବେରର ଅପସନ, ଇନକେ କ୍ଲିକ କରବେ। ଆଉ ଇନ ଭଲସେ ଆପଣ ସିଲେକ୍ଟ କରବେ। ଇନ ଆପଣ LTEକେ ସିଲେକ୍ଟ କରବେ। ଟିକେ ତଲକେ ସ୍କ୍ରଲ କଲା ପରେ UMTSକେ ସିଲେକ୍ଟ କରବେ। ତାପରେ ତଲକେ ସ୍କ୍ରଲ କରବେ ଆଉ 1x RTTକେ ସିଲେକ୍ଟ କରବେ। ଆଉ ଲାଷ୍ଟକେ NR ଥିବା, NRକେ ସିଲେକ୍ଟ କରବେ। ଧ୍ୟାନ ସେ ଦେଖୁନ୍, ଏତେ ଏକା ସିଲେକ୍ଟ କରବେ। ତାପରେ ଓକେକେ କ୍ଲିକ କରବେ। ଆପଣ ଏତେ ସେଟିଂ କରି ସାରଲା ପରେ ଇନ ଉପରେ ସେଭର ଅପସନ ଥିବା, ଇ ସେଭକେ କ୍ଲିକ କରିଦେବେ। ଆଉ ଓକେକେ କ୍ଲିକ କରିଦେବେ। ତାପରେ ଇନ ଆପଣଙ୍କର ନୂଆ APN ସେଟିଂଟେ ଆସିଗଲା, ଇନକେ କ୍ଲିକ କରିଦେବେ। ଆପଣ ଯଦି ଭଲସେ ଷ୍ଟେପ ବାଇ ଷ୍ଟେପ ଦେଖିକରି କରିଛନ୍ ବେଲେ ଆପଣଙ୍କର ପ୍ରୋବ୍ଲେମ ବି ଫିକ୍ସ ହେଇଯିବା। ଏତ୍କି କରି ସାରଲା ପରେ ଆପଣ ବ୍ୟାକ୍ କରବେ ଆଉ ମୋବାଇଲକେ ଥରେ ସୁଇଚ ଅଫ୍ କରିଦେବେ। ମୋବାଇଲ ଅନ୍ ହେଇ ସାରଲା, ଇନ ଆପଣକେ ଇହାଦେ ଇଣ୍ଟରନେଟର ସ୍ପିଡ ଦେଖେଇ ଦଉଛେଁ। ଦେଖିପାରବେ, 200 Mbps ତକ୍ ସ୍ପିଡ ବଢ଼ିଗଲାନ। ଇ ଭିଡିଓକେ ଯଦି ଆପଣ ଷ୍ଟେପ ବାଇ ଷ୍ଟେପ ଭଲସେ ଯଦି ଆପଣଙ୍କର ମୋବାଇଲରେ ଆପ୍ଲାଏ କରୁଛନ୍ ବେଲେ ଆପଣଙ୍କର ମୋବାଇଲର ଇଣ୍ଟରନେଟ ପ୍ରୋବ୍ଲେମ ବି ପୁରା ଫିକ୍ସ ହେଇଯିବା। ଆପଣଙ୍କର ମୋବାଇଲର ଯାଣା ବି ପ୍ରୋବ୍ଲେମ ହେଲେ ଆପଣ ଆସିକରି କମେଣ୍ଟ ବକ୍ସରେ ବତେଇ ପାରବେ। ଇ ଭିଡିଓକେ ସବକର ସାମନେ ସେୟାର କରିଦଉନ୍ ଆଉ ଏନ୍ତା ଭିଡିଓମାନେ ଡେଲି ଦେଖବାର୍ ଲାଗି ସବସ୍କ୍ରାଇବ ବଟନକେ କ୍ଲିକ କରିଦେଇଥଉନ୍।